ହାଇ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ମୋର୍ ବନି ଆର୍ ମୁଇଁ ଆଜି ବହୁତ୍ ହି ବୋର୍ ହଉଥିନୁ ବେଲେ କାଣା କର୍ମା ବୋଲି ଭାବୁଥିନୁ କି ବେଲେ ମୋର୍ ବନି କହେଲା, "ଚାଲ୍ ଆଜି ଯିମା ଗୁଟେ ଜାଗାକେ।" ତ ଆମେ ବାହାରି ପଡ଼୍ନୁ ସାଇକେଲ୍ ଧରିକରି। ମୋର୍ ବନିକେ ପଚରାନି, "କେନ୍କେ ଯିମା ରେ ବନି?" ଯେ ନି କହେଲା, ତ ମୁଇଁ ହଁ କହେନି। ଯାଉଥିନୁ ଯାଉଥିନୁ ଆର୍ ଅଟ୍କୁଇନେ ଅଟ୍କୁଇନେ ବଏଲା। ଅଟ୍କି ଦେନୁ ଯେନ୍ତା ମତେ ଦେଖଉଛେ ଆମ୍ ଗଛ୍କେ। ଆମ୍ ଗଛ୍କେ ଦେଖି ରହି ନାଇଁ ପାର୍ନୁ ଆର୍ ଆମ୍ ଗଛ୍କେ ନର୍ଦି ପଡ଼୍ନୁ ଦୁହି ଲୋକ। ଆମ୍ ଟିକେ ପାଖେ ଥିଲା ଯେ ମୁଇଁ ଡେଗି ଡେଗି ଆମ୍କେ ତୁଲି ପକାନି ଆର୍ ମୋର୍ ବନିକେ ଧରେଇ ଦେନି ଯେନ୍ତା ମୋର୍ ବନି ଆମ୍ ଧରିକରି ପଲାମି ଭାବୁଥିଲା। ବାକି କାଇ ଚାବୁଛନ୍ ବୋଲି ରନ୍ନି ଯେନ୍ତା ମୁଇଁ, ମତେ ଗୁଲଗୁଲା ହେଇକରି ମୋର୍ ବନି ଆସ୍ଲା ଆଉ କାଇ ଛଡ଼େଇ ଲାଗ୍ଲା। ବାକି ଆମେ ଏତେ ସୁନ୍ଦର୍ ଆମ୍କେ ଦେଖିକରି କାଇକେ ଭୁଲି ଗନୁ ଆରୁ ଆମ୍ ଉପରେ ପ୍ୟାର୍ ଆସିଗଲା। ଆମ୍ ଖାଇବାର୍ ଲାଗି ଆମେ ଆମ୍ ଗଛେ ଆମ୍କେ ପିଟି ଦେନୁ, ପିଟି ଦେନୁ ଆର୍ ଆମ୍ ଖାଇଦେନୁ। ଟେଷ୍ଟ କରି ଦେଖିନୁ ଯେ ଆମ୍ ତ ଖଟ୍ଟା ମିଠା ଲାଗୁଛେ, ଭଲ୍ ଲାଗଲା। ନୁନ୍ ମିର୍ଚା ଟିକେ ଥିଲା ଆଉ ଭଲ୍ ଲାଗିଥିତା। ଫିର୍ ବି ଖାଇଦେନୁ ଆର୍ ପଲେଇ ଆସ୍ନୁ ଘର୍କେ ସାଇକେଲ୍ ଫିର୍ ସେ। ଟାଟା ପିଲେ, ବାଏ ବାଏ, ଆଉ ଗୁଟେ ଭିଡ଼ିଓରେ ଦେଖା ହେମା।